ଆଜି ମର୍ଣ୍ଣିଂରେ ଆମର୍ ବ୍ରେକଫାଷ୍ଟ ହଉଛେ ଇଟା। ଇଟା ମଟର ଚନା ଗଜା, ଇଟା ଯେନ୍ ନିକେ କାକେର୍, ଉଇଲ୍, ପାତଲଘଣ୍ଟା ଏନ୍ତା କରି। ପେଟ୍ ଥଣ୍ଡା ରହେବା ନା, ହେଥିର୍ ଲାଗି। କାଲିର୍ ଉପାସ୍ ବେଲେ ଆଜି ତ ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍ ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଆଜି ହେଇଗଲାନ ଗୁରୁବାର, ତାରିଖ ହେଇଗଲାନ 27 ତାରିଖ। ଆରୁ କାମ୍ ତ ପୁରା କେତେନି କେତେ ଅଛେ ନି କହନ। ଭିଡ଼ିଓ ବି ବହୁତଟେ ଷ୍ଟୋରେଜ୍ ହେଇକରି ଅଛି, ଏଡ଼ିଟିଂ କରିକରି ଅପଲୋଡ଼ ବି ନି କରି ପାରବାର୍। ଆରୁ କାଲି ତ ହେଟା ମହାଶିବରାତ୍ରି ଥିଲା, ହେଥିରେ ଟାଇମ୍ ପୁରା ସରିଗଲା, ଜଣା ନି ପଡ଼ଲା। ଆଜି ଫିର୍ ଇଟା ଯିମା ବ୍ୟାଙ୍କକେ ଟିକେ, ଡିପୋଜିଟ୍ ଗୁଡ଼ା ତ ଦେବାର୍ ଅଛି, ହଉଛି କି ନି ଯେ ଆଜି କିଏ ଜାନେ। ଆରୁ ରିସିପ୍ଟ ମାନେ ଯେନ୍ଟା କି GPLF ଲୋନ୍‌ରଟା ଦେବାର୍ ଅଛି ଆମକୁ। ଆରୁ ହେଟା ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ମନ୍ଦିର୍ ଆଡ଼େ ଫିର୍ ଟିକେ ଯିମା ବୋଲଛେ। ଆମର୍ ମାର୍ସାତ୍ ଘରେ ଆକ୍ଚୁଆଲି ଶିବ ମନ୍ଦିରର ଯେନ୍ ପୂଜା ନି ହେଇଥିଲା କେନ୍, ସେନେ କର୍ତ୍ତା ହେଇଥିଲେ କିନି, ଯିମା ଟିକେ ତାହାକୁ ଗୋଡ଼ ଧୋଇମା ବୋଲଛେ। ଆରୁ କେନ୍ ଆଡ଼େ କେନ୍ତା କରସନ୍ ଯେ କ୍ୱାର୍ଟରର ଅବସ୍ଥା ଏଇଟା। ମୋର୍ କ୍ୱାର୍ଟର ତାର୍ ମାନେ କାଗଜ ପତ୍ର କ୍ୱାର୍ଟର ଏଇଟା। ଟାୱଲ୍‌ଟେ ଏଇଟା ଧରିଛେ ଆଉ ମାର୍ସାତର୍ ଲାଗି ଶାଢ଼ୀଟେ ଏଇଟା, କଟନ୍ ଶାଢ଼ୀଟେ ଫେନ୍ସିର। ବେଲେ ଯାଉଁ, ହେଟା ଆଜ୍ଞା ଖାଇ ବସିଛନ୍, ଖାଇସାରଲେ ଯିମା ଜଲ୍ଦି କରି, ଲେଟ୍ ହେଇଗଲାନ। ଆରୁ ମୁଇଁ ଏଇନେ ଭାବୁଥିଲି କିନି, ଏଇଟା କର୍ତ୍ତା ମାନକୁ ବେଶୀ କଲସ୍ ବୋହି କରି ନି ବୁଲାସନ୍ କେଁ ଗାଁ ସାରା? ହେନ୍ତା ବୁଲାବେ, ଗାଁ ସାରା ନି ହେଲେ ବି ବଡ଼ ଗାଁ ମାନକୁ, ଅଧା ଯେନ୍ ଟିକେ ପାଖେ ଆଖେ ହେନ୍ତା ବୁଲାବେ, ଗୋଡ଼ ଧୋଇବେ ଆର୍ ପଛେ ବିସର୍ଜନ କରବେ ବୋଲି ଭାବୁଥିଲି। ଆର୍ ହେଲେ ପରେ ହେନ୍ତା କିଛି ନି କରନ୍। ଯୋଉ ସରିଗଲାନ କି କେନ୍ତା କାଣା ଯେ ବା, ଭଲ୍ ନି ଲାଗେ ଏନ୍ତା ସବ୍ ପଛେ ସେ ଯିବ ବୋଇଲେ ଯେ। କାଁ କରବ, ଏମାନଙ୍କୁ ରନ୍ଧା ବଢ଼ା ସବୁ ସାରିକରି ବାବୁ ଫିର୍ ଟିଫିନ୍ ନଉଛେ, ତାର୍ ଲାଗି ଟିଫିନ୍ ରେଡ଼ି କଲା ବେଲେ ବହୁତ ଲେଟ୍ ହେଇଗଲା। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ବ୍ୟାଙ୍କକେ ଯିମା, ଆଗେ ତ ସେନ୍କେ ଯିମା, ତାପରେ ଆସିକରି ବ୍ୟାଙ୍କରେ ଡିପୋଜିଟ୍ କରବାର ଅଛେ, ୱିଡ୍ର କରବାର ଅଛେ। ହଉଛେ କି ନି ଯେ ଆଜି କିଏ ଜାନେ ଫିର୍। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭିଡ଼ିଓ କରୁଛେଁ, ବାକି ଦେଖମା, ଏଡ଼ିଟିଂ ଅପଲୋଡ଼ କରିହେବା ବେଲେ କର୍ମା, ଆର୍ ନି ହେଲେ ତ ଭିଡ଼ିଓକେ ଫିର୍ ଷ୍ଟୋରେଜ୍‌ନୁ ଡିଲିଟ୍ କର୍ମା। ଆଉ ଦେଖୁନ୍ ଫ୍ରେଣ୍ଡସ୍, ଆମେ ଏଇଟା ମନ୍ଦିରକେ ପଲେଇ ଆଇଲୁନ। ଏଇଟା ଆମର୍ ମାର୍ସାତ୍ ଘରକେ ଏଛେନ୍ ଗୋଡ଼ ଧୋଇମୁ। ଆର୍ ଏମାନେ ପୂଜାରେ କର୍ତ୍ତା ହେଇ ବସିଥିଲେ ନା, ହେଥିର୍ ଲାଗି ଗୋଡ଼ ଧୋଉଛୁ। ଆରୁ ହେଟା ତ ବହୁତ ପୁଣ୍ୟ ଫଳରେ ଯେ ଏନ୍ତା ଜାଗା ମାନକୁ କର୍ତ୍ତା କୁର୍ତ୍ତି ହେବାର ସୌଭାଗ୍ୟ ମିଲସି, ମୁଇଁ ଯାହା ଭାବସିଁ ବୋଲୁନ୍ ତ। ଆରୁ ବହୁତ ଲେଟ୍ ହେଇଯାଇଥିଲା ନ ଆମେ ଆସ୍ଲା ବେଲେ ତକ୍, ଏଟା ବ୍ୟାଙ୍କକେ ନି ଯାଇନ, ସିଧା ଇନକେ ପଲେଇ ଆସ୍ଲୁ। ଆର୍ ମୁଇଁ ତ ମହାପ୍ରଭୁକେ ଦର୍ଶନ କରମି ବୋଲି କିଛି ବି ନି ଖାଇଥିଲି। ସଲାଡ୍ ଯେନ୍ କରିଥିଲେ ନା, ହେଟା ଆଜ୍ଞା ଖାଇଥିଲେ ଖାଲି। ଆର୍ ମନ୍ଦିର୍ ବନ୍ଦ ହେଇଯାଇଥିଲା ନ ବେଲେ ପୂଜାରୀ ତାଲା ତୁଲି ଦେଇକରି ଯାଇଥିଲେ ନା, ମୁଇଁ ଯେ କିଛି ନି ଖାଇକରି ଯାଏଁ, ମହାପ୍ରଭୁଙ୍କୁ ଟିକେ ଦର୍ଶନ କରମି ଆଜି ବୋଲି ଭାବିଥିଲି। ଆର୍ ଭୋଗ ଖାଇବାର ଇଚ୍ଛା ଥିଲା ଯେ ହେଟା ବ୍ୟାଙ୍କକେ ଗଲୁ ତ ପଲେଇ ଆସ୍ଲୁ, ବହୁତ ବେଲ୍ ହେଇଗଲା। ଆରୁ କେନ୍ ଆଡ଼େ କେନ୍ତା କରସନ୍ ଯେ କାଣା କହି ନି ପାରେ। ଆରୁ ଆମର୍ ଇନେ ତ ଏଇଟା ହେନ୍ତା ପହେଲା ହି ବାକି ମୁଇଁ ଏନ୍ତା ନିକେ ଯାଇଥିନି ଆମର୍ ମିତା ମାର୍ସାତ୍ ଘରକେ ବଏଲେ। ଆରୁ ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆର୍ ଆମେ ତ ଶେଷ୍‌କେ ଯାଇଥିଲୁ ନା, ସମସ୍ତେ ତାଙ୍କର୍ ଲୋକବାକ୍ ମାନେ ଗୋଡ଼ ଗୁଡ଼ା ଧୁଇ ସାରିଥିଲେ ନ, ଏନ୍ତା ଶାଢ଼ୀ କପଡ଼ା ଲତା ଆଗରୁ ହେଲେ ଦେଖେଇଥିତି ଏନ୍ତା। କାଁ କର୍ମା, ହେଇଯାଏସି ହେଟା। ମୁଇଁ କିଛି ନି ଖାଇଥି ବେଲେ ପାଏନ୍ ଟିକେ ଧରିଥିଲି ବେଲେ ପିଉଛେଁ। ସଭେ ତ ପଲେଇ ଗଲେ ନ, ଆମେ ଇଟା ଶେଷେ ଆଇଲୁ ନାଇଁ? ହଏ। ସଭେ ତ ଏଟା ପଲେଇ ଯାଇଥିଲେ ନ, ଆମେ ରହି ଯାଇଥିଲୁ। ବେଲେ ଆର୍ କାଣା, ଯୋଉ ମହାପ୍ରଭୁଙ୍କୁ ବି ଦର୍ଶନ କରମି ବେଲେ ତାଲା ଦିଆ ହେଇଛେ, ଷଣ୍ଢ ବାବାକେ ଟିକେ ଦର୍ଶନ କଲି। ଆର୍ ଦିନେ କେଭେ ହେଲେ ମନ୍ଦିର ସବୁଆଡ଼େ ଭିଡ଼ିଓ କରମି, ଦେଖାମି। ଆମେ ଲାଇନ୍ ଲାଗିଛୁଁ ପୁରା ଲାଷ୍ଟକେ। ପାଏନ୍ ପୁନା ଧରି କରି ରହିଛୁଁ। କି ପାଖକେ ଆଇଛେଁ ଯେ କିଏ ଜାନେ, 10 ବଜେ। ଆମେ ଘରକେ ଆର୍ ହେଟା ଭୋଗ ଟିକେ ଖାଇ ଯିବାର ଥିଲା ଯେ କାଁ କରବ, ଇଚ୍ଛା ଆର୍ କେନେ ଭଗବାନ ପୂରଣ କରୁଛନ୍। ବାଟେ ଆସ୍ଲୁ, ଆମର୍ ଦିଅରଟେ ହେବେ ବିଲିଗାନୀର, ଫିର୍ ସେ କହୁଥିଲେ ଚାଲ ଭୋଗ ଖାଇବ ଆମର୍ ଗାଁରେ ବୋଇଲେ। ଆଜ୍ଞା ଫିର୍ ନେଲେ ତ କାଁ କରବ, ଇଚ୍ଛାଟା ସବୁ ମରି ଯାଏସି ଆଜ୍ଞା। ମୋର୍ ଯେ କେତେ ଇଚ୍ଛା ଥିଲା ଭୋଗ ଟିକେ ଆଜି ଖାଇତି ବୋଲିକରି। ଶାଢ଼ୀ ଦେଇକରି ଆସ ଆମର୍ ହେ ମହିମୁଣ୍ଡାରେ ବି ବୋଇଲେ ଯେ ନାଇଁ ବୋଇଲେ। ହେଁ, ସେଟା ବି ଯାଇଥିଲେ, ଆମର୍ ଗାଁରେ ବହୁତ ଅଛନ୍ ମୋର୍ ମାର୍ସାତ୍ ଘର୍ ମାନେ, ଆଇଥିତି ସାଙ୍ଗେ ଭୋଗ ଖାଇକରି। ଇଆଡ଼େ ବି ଭାଇ ସାଙ୍ଗେ ବି ଯାଇଥିଲେ ବି ଭୋଗ ଖାଇକରି ଆଇଥିତି। ସେ ବି ନି ଖାନ୍ କି ଖୁଏଇ ବି ନି ଦିଅନ୍, ସେ ବି ନି କରନ୍ କି କରେଇ ବି ନି ଦିଅନ୍, ହେନ୍ତା ଲୋକଟି। ଏଛେନ୍ ଖାଉଁ ଭାତ୍ ଆରୁ କାଁ କରମୁ। ଖାଏମା ନ, କାଁ କର୍ମା, ପଖାଲ୍ ଟିକେ ଖାଏସି ବଇନି। ଭାତ୍ ବି ସୁଖାଟା ବି ଅଛେ, ଏଟା ଦାଏଲ୍ ବି ରନ୍ଧା ହେଇଥିଲା ଅଛେ। ସବୁ ଶାଗ୍, ସେମି, ଖଟା, କାକେର୍, ଦାଏଲ୍ କରି ପଖାଲ୍ ଟିକେ ଖାଏମା, ସୁଖା ଭାତ୍ ନି ଖାଏଁ ବଇନି କିନି। କାଁ କର୍ମା, ମହାପ୍ରଭୁର୍ ଭୋଗ୍ ଖାଇବାର୍ ଇଚ୍ଛା ଥିଲା ଆରୁ। ପରେ ଖୁରିଗିନା ବି ଗଦେଇ ଦେଇଥିନି ମାଜୁ, କପଡ଼ା ଲତା ଫିର୍ କାଚବାର୍ ଅଛି, ତେଲ୍ ଫିର୍ ରନ୍ଧା ବଢ଼ା କେତେ କାମ୍ ରେ। ଆଜ୍ଞା ବାବୁ ହେଟା ଖାଇଥିଲେ ଭାତ୍ ତ। ଖୁରିଗିନା ମାଜଲେ ଫିର୍ ଆଡ଼େ ଲେଟ୍ ହେବା ବଏଲେ। ଆଜ୍ ବ୍ୟାଙ୍କ କାମ୍ ସାରଲେ ଯାଏମି ବଏଲି, ସରଲା କାମଟେ ଗୁଟେ, ମାସେକେ ଗୁଟେ କାମ୍ ଯେନ୍ ହେସି ବ୍ୟାଙ୍କ କାମ୍। ଏଟା ସରଲା, ଖୁରିଗିନା ମାଜୁ, ଫିର୍ ରନ୍ଧା ବଢ଼ା କେତେ କାମ୍ ନି କହନ। ଭିଡ଼ିଓ ଫିର୍ ଏଡିଟିଂ କରବାର୍ ଅଛି, ଅପଲୋଡ୍ କରବାର୍ ଲାଗି କର୍ମା। କପଡ଼ା ଲତା ଫିର୍ ପୁତରା ହେଇଛେ, କାଚମା। ସବୁ କାମ୍ କରବାର୍ ସରୁ ସରୁ କେ ତ ପୁରା 11 ବାଜି ଯାଉଛେ। ଏଇଟା ଫିର୍ ଇଟା ହେଲାନ କିନି, ଖରା ମାସର୍ ଏନ୍ତା ଟିକେ ଟିକେ ହେଇ ଆଇଲାନ କିନି, ହେଥିର୍ ଲାଗି ତେଲ୍ ଟିକେ ଲଗାମି ବୋଲୁଥିନି କାଲ୍‌କେ ଉଆଁସ୍। ଫିର୍ ଦେଖୁଁ, ଏଛେନ୍ ଲଗାଇ ହେବା ବେଲେ ଲଗାମା। 12 ବାଜିଗଲେ ତ ନି ହୁଏନ, ଉଆଁସ୍ ହେଇଯିବା। ତ ନି ହେଲେ କାଲ୍‌କେ ଦିନ୍‌ରେ ଯାଇକିରି ପରଦିନ୍‌କେ ଲଗାମା, ଆର୍ କାଁ କର୍ମା। ରନ୍ଧା ବଢ଼ା ଆର୍ ନି କରବାର୍ ନ ହେଟା ଭିଡ଼ିଓ। ହେଟା କାଣା ଲେଟ୍ ହେସି ନା ଫିର୍ ରନ୍ଧା ବଢ଼ା କରି। ବ୍ରଣ ଚିହ୍ନା ମାନେ ଟିକେ ଟିକେ ଛାଡ଼ଲା ଏନ୍ତା ଲାଗୁଛେ, ନାଇଁ ବି ଲାଗବାର୍ ଗାଏ। ଲେଖା ପଢ଼ା ଖୁରିଗିନା ମାନେ ମଜାମଜି ସବୁ ସରଲା, ଘର୍ ଦୁଆର୍ ପୁଛାପୁଛି ରେ ବା ନି କହନ। ମୋର୍ କ୍ୱାର୍ଟରର ଅବସ୍ଥା ଯେନ୍ତା ହେଇଛେ, କପଡ଼ା ଲତା ପୁରା ଆଇରନ୍ ମାରବାର୍ ଲାଗି ରଖିଛେଁ, ଆଇରନ୍ ମାରି ନି ପାରବାର୍ କି କିଛି ନି। କାଲ୍‌କେ ଫିର୍ ପଲେଇ ଆଇଲାନ ସୁଭଦ୍ରା ମେଳା। ସୁଭଦ୍ରା ମେଳାକେ 10-11 ବଜେ ଯିମୁ କି 4 ବଜେ ଯିମୁ କି କାଣା ଯେ କିଛି ଟିକେ ପତା ନି ମିଲବାର୍। ତାହେଲେ କାଲ୍‌କେ ସକାଲ୍ ହେଲେ ଯେ ଜଣା ପଡ଼ବା। ହେଲେ ଉଫ୍, ଥା ଲାଗିଯାଉଛେ ପୁରା ନି କହନ। ଆର୍ ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ହେଟା ତ ମୁଇଁ ଫିର୍ ରନ୍ଧା ବଢ଼ାଟା ଆମର୍ ଦାଏଲ୍ ଝୁନଗା ଭଜା ହେଇଥିଲା। ଖାଇଲା ପିଇଲା ବେଲେ ବି ଭିଡ଼ିଓ ବହୁତ୍ ଅଛେ ନା, ସେଥିର୍ ଲାଗି ନି କରବା। ଆରୁ ଠିକ୍ ଅଛେ, ଆଜିର୍ ବ୍ଲଗ୍ ଭିଡ଼ିଓ ହେତ୍କି ନ, ଟିକେ ନ କରିଛେଁ ଯାହା। ଟିକେ ହେବା ବେଲେ ଫିର୍ ମୋର୍ ବକର୍ ବକର୍ ଟିକେ ଏଡ଼୍ କରିଦେସି ବେଇନି। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ କରି ଥିମା ବେଲେ ଫିର୍ ଗୁଟେ କାଲ୍‌କେ ସୁଭଦ୍ରା ମେଲାର ଭିଡ଼ିଓ ନେଇକରି ଭେଟ୍ ପଡ଼ମା।